Hi guys, welcome to my new vlog. ଆଜି ଅଛେ ପୁଅ ଜିତିଆ, ଆଉ ପୁଅ ଜିତିଆ ଦିନେ ବାଦଲ ପାଗ କରବାଟା ଏଟା ଭଲ୍ କଥା ନୁହେଁ ସେ। ତଥାପି ପାଏନ୍ ବର୍ଷିବାର ସମ୍ଭାବନା ଅଛେ, ଯେହେତୁ ବାଦଲ ପାଗ କରିଛେ ତ। ଇହାଦେ ମୁଇଁ ଆମର୍ ଛତ୍ ଉପରେ ଅଛେଁ, ଆଉ ଏଟା ଦେଖି ତ ପାରୁଥିବ, ଆମର୍ ଛତ୍ ଉପରେ ଝଣ୍ଡା ଯୁଡ଼େ ଉଡୁଛେ। ଇହାଦେ ହାୱା ନି ମାରବାର୍, ହେଥିର୍ ଲାଗି ନି ଉଡ଼ବାର୍, ନାଇଁ ହେଲେ ଫୁର୍ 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 ଉଡ଼ସି। ଆଉ ଏଟା ଦେଖ, ହେଲିକପ୍ଟର ମାନେ ସାନ୍ ସାନ୍ଟା, ହେଲିକପ୍ଟର ନୁହେଁ ସେ, ଫିରଫିରି ଅନ୍, ବାଦଲ ପାଗ ଲାଗି ଉଡୁଛନ୍। ଆଉ ମୌସମ ବି ଦେଖ, ବାଦଲିଆ ପାଗ ଅଛେ, ପାଏନ୍ ବି ପଡ଼ିପାରେ। ତ ଯିମା ତଲକି ଇହାଦେ। ତଲକି ଉତିରଲା ବେଲେ ଦେଖସି ତ ଇଟା ଅଛେ ୟାମାହା, ଇଟା ମୋର୍ ଗାଡ଼ି ରାଜଦୂତ, ଆଉ ଇଟା ହଉଛେ ବୁଲେଟ୍ ହିରୋ ହୋଣ୍ଡା। ଆଉ ଇଟା ଆମର୍ ନିନି ହାତେ ମେହେନ୍ଦି କାଟିଛେ, ମେହେନ୍ଦି ଦେଖ। ଇଟା ମୋର୍ ମା ରଖିଛେ ଅଙ୍ଗୁର, ଇଟା ଚୁଡ଼ା, ଆଉ ଇଟା ଅଛେ କଦଲୀ, ଇଟା ପୂଜା କରବାର୍ ଲାଗି ଫଲ୍ ମାନେ ରଖା ହେଇଛେ। ଏଟା ବର୍ଷା ହଉଛେ, ଦେଖି ପାରୁଥିବ। ଆଉ ଇଆଡ଼େ ପିଲାମାନେ ପାଲ୍ ଟାନି କରି ଇଟା ଧରିଛନ୍ ବର୍ଷା ଲାଗି। ଏ, ଛିଲୁ କେନ୍ତା? ଯେତେବେଲେ ଏକଲା ଦେଖିଲେ ଛୁତୁ। ଫାଇନାଲି ଗାଇଜ୍, ବର୍ଷା ବନ୍ଦ ହେଲା ଆଉ ଇଟା ପୂଜା ଆରମ୍ଭ ହେଇଗଲାନ। ତାହା ଉପରେ କରିବ ମଣ୍ଡନ। ଜାଣି ଲଗା ଜହ୍ନି କାକୁଡ଼ି ମାନ, ତା ଉପରେ କରିବ ମଣ୍ଡନ। ନାନା ଗନ୍ଧ ପୁଷ୍ପେ ତାକୁ ପୂଜିବ, ବହୁତ ପ୍ରକାରେ ସ୍ତୁତି କରିବ। ସୂର୍ଯ୍ୟ ଦେବତା। ତ ଭିଡିଓ ଭଲ୍ ଲାଗଲେ ଲାଇକ୍ ଆଉ ସବସ୍କ୍ରାଇବ୍ କରବ।